କ୍ଲାସ୍‌ର ଭୌତିକ ବିଜ୍ଞାନର 2 ନମ୍ବର ପାଠ, ଏଟା ହଉଛେ ଅମ୍ଲ, କ୍ଷାରକ ଆଉ ଲବଣ। ଅମ୍ଲ କାଣା, କ୍ଷାରକ କାଣା ଆଉ ଲବଣ କାଣା ଆମେ ପଢ଼ିଥିନା। ଅମ୍ଲ କେନ୍ତା ଲାଗ୍ସି? ଅମ୍ଲ ଖଟା ଲାଗ୍ସି ଆଉ ନୀଲ ଲିଟମସ୍‌କେ ଲାଲ୍ କରିଦେସି। କ୍ଷାର କାଣା କରସି? ଲାଲ୍ ଲିଟମସ୍‌କେ ନୀଲ କରିଦେସି। ଯଦି ଅମ୍ଲ ଧାତୁ ସାଙ୍ଗେ ପ୍ରତିକ୍ରିୟା କରବା, କାଣା ହେବା? ଅମ୍ଲ ଧାତବ ଅକ୍ସାଇଡ୍ ସାଙ୍ଗେ ପ୍ରତିକ୍ରିୟା କଲେ କାଣା ହେବା? କ୍ଷାର ଧାତବ ଅକ୍ସାଇଡ୍ ସାଙ୍ଗେ ପ୍ରତିକ୍ରିୟା କଲେ କାଣା ହେବା? ଇଟା ମାନେ ସବୁ ଆମେ ପଢ଼ିଥିନା। ଅମ୍ଲ କ୍ଷାର ସାଙ୍ଗେ ପ୍ରତିକ୍ରିୟା କଲେ କାଣା ହେବା? ଲବଣ ଆଉ ଜଳ ଉତ୍ପନ୍ନ ହେବା, ଇଟା ବି ଆମେ ପଢ଼ି ସାରିଥିନା। ଦେନ୍ ଆଜି ଆମେ ପଢ଼ମା, ସମସ୍ତ ଅମ୍ଲ ଓ ସମସ୍ତ କ୍ଷାରକ ମଧ୍ୟରେ ସମାନତା ଅଛି କେଁ? ସବୁ ଅମ୍ଲ ଆଉ ସବୁ କ୍ଷାରକ ଭିତରେ କିଛି ସମାନତା ଅଛି? ସମାନ ଜିନିଷ ଅଛି କେଁ? ତୁମେ କହେବ, ନାଇଁ, ଅମ୍ଲ ତ ଅମ୍ଲିଆ ଲାଗ୍ସି, କ୍ଷାର ତ କ୍ଷାରିଆ ଲାଗ୍ସି, କାଣା ସମାନତା ତ କିଛି ନାଇଁନ। ବାକି ଅଛେ ସମାନତା। ହେଲା, କାଣା ସମାନତା ଅଛି ଦେଖମା। କୁହା ହେଇଛେ ନ, କାଣା କୁହା ହେଇଛେ ପହଲା ଦେଖୁଁ। ଆମେ ଜାନିଛୁଁ, ଦେଖ, ଧାତୁ ସାଙ୍ଗେ ଯଦି କାଣା କଲା, ଅମ୍ଲ ପ୍ରତିକ୍ରିୟା କଲା, ତ କାଣା ସୃଷ୍ଟି ହେସି? କାଲି ଆମେ ପଢ଼ିଥିନା, ହାଇଡ୍ରୋଜେନ୍ ଗ୍ୟାସ୍ ସୃଷ୍ଟି ହେସି। ହେଲା, ସେନ୍ତା କ୍ଷାରକ ସାଙ୍ଗେ ଯଦି ବି କାଣା ହେଲା, ଧାତୁ ପ୍ରତିକ୍ରିୟା କଲା, ହାଇଡ୍ରୋଜେନ୍ ଗ୍ୟାସ୍ ସୃଷ୍ଟି ହେସି। ଦେଖ, ସମାନ, ଦୁହିନ କାଣା ବାହାରୁଛେ? ହାଇଡ୍ରୋଜେନ୍ ଗ୍ୟାସ୍ ବାହାରୁଛେ। ତ କିଛି ନା କିଛି ତ କାଣା ଥିବା, ସମାନତା ଥିବା କି ନି? ସିଓର ଥିବା। ହେଲା, ଇନ କିଛି ଗୁଟେ ଏକ୍ସପେରିମେଣ୍ଟ କରାହେଇଛେ, glucose, alcohol, hydrochloric acid, sulphuric acid ଇତ୍ୟାଦିର ଦ୍ରବଣ ନେଇକରି ସେନ କିଛି ଇଟା କରାହେଇଛେ। ଦେଖ, ଇନ ଦେଖିପାରବ, ଇନ HCl ଦ୍ରବଣ ନିଆହେଇଛେ, ହାଇଡ୍ରୋକ୍ଲୋରିକ୍ ଏସିଡ୍ ନିଆହେଇଛେ, ଇ ଯେନ୍ ପରୀକ୍ଷା ଅଛେ। ଆଉ କାଣା କରାହେଇଛେ? ଦୁଇଟା ଲୁହା କଣ୍ଟା ନିଆହେଇଛେ, ରବର ଠିପି ନିଆହେଇଛେ, ଲୁହା କଣ୍ଟାକେ ୱାୟାର ସାଙ୍ଗେ କନେକ୍ଟ କରାହେଇଛେ, ଏଠାନେ ବଲ୍ବ ଅଛେ ଆଉ ବ୍ୟାଟେରୀ ଲାଗିଛେ। ଯେତେବେଲେ ଆମେ ଇନର ଇ ଯେନ୍ ସାର୍କିଟ୍‌ର ସୁଇଚ୍ ଅନ୍ କର୍ମା, କାଣା ହେବା ଜାନିଛ? କାଣା ହେସି? ସୁଇଚ୍ ଅନ୍ କଲେ କାଣା ହେସି? ବ୍ୟାଟେରୀ ଥ୍ରୁରୁ ଇଆଡ଼ୁ ଲାଇନ୍ ଆଏସି, ମାଇନସ୍ ଦେଇକରି, ଆଉ ଇନକେ ଯାଇକରି ପ୍ଲସ୍ ନିକେ ଆଏସି, ଆଉ ବଲ୍ବ ଜଲସି, ହେନ୍ତା ହେସି ତ? ତ ଯେନ୍ ଏନ୍ତା ହେବା, ଇନ ଦେଖ, ଦୁଇଟା କନେକ୍ଟ ନି କରାହେଇ, କନେକ୍ଟ କରାହେଇଛେ? ଦୁଇଟା ତ ଆଟାଚ୍ ନାଇନ, ଆଟାଚ୍ ଅଛି ନା? ଆଟାଚ୍ ନାଇନ। ଦେଖ ତ କେନ୍ତା କରି ଜଲବା ବଲ୍ବ? ତୁମେ ଭାବବ ନି ଜଲେ, ବାକି ଜଲବା। ହେଲା, କେଁ ହେଲେ ଜଲବା? ତାର କାରଣ ହଉଛେ, ଯେତେବେଲେ କେନ୍ସି ଗୁଟେ ତାର ମାନେ ଦ୍ରବଣରେ ଯଦି ଗ୍ଲୁକୋଜ ଆଉ ଆଲକୋହଲ ଥିସି ବେଲେ ସେନ ବିଦ୍ୟୁତ ପରିବହନ ନି କରେ। କାଣା ଥିସି? ଗ୍ଲୁକୋଜ ଆଉ ଆଲକୋହଲ। ଇନ ଗ୍ଲୁକୋଜ ଆଉ ଆଲକୋହଲ HClରେ ନେନ। ତ ଇନ କାଣା ହେବା? ବିଦ୍ୟୁତ ପରିବହନ କରବା ଆଉ ବଲ୍ବଟା ଜଲବା। ବୁଝିହେଲା କି ନି? ଇନ କାଣା ଅଛେ ତା, ଯଦି ଗ୍ଲୁକୋଜ ଆଲକୋହଲ ନେନ ତ କାଣା ଅଛେ? କାଣା ଅଛେ? ଅଛେ କାଣା? ତ ଇନ ଗୁଟେ ଆୟନ ଅଛେ, ଯାହାର ଦ୍ୱାରା ବିଦ୍ୟୁତ ପରିବହନ ହେସି। ସେ ଆୟନ କାଣା ଏ? ସେ ଆୟନ ହଉଛେ H+ କାଟାୟନ ଆୟନ। ବୁଝିହେଲା? ତ ଅମ୍ଲ ମାନଥି କାଣା ଥିସି? H+ କାଟାୟନ ଥିସି, ପୁରା ସୋର ରଖିଦେଇଥ। ହେଲା? ଅମ୍ଲରେ କାଣା ଥିସି? H+ କାଟାୟନ, ଯାହାର ଥ୍ରୁରୁ କାଣା ହେବା? ବିଦ୍ୟୁତଟା ପରିବହନ ହେବା। ହେଲା? ଆଉ ସେଟା ହିଁ ତାର ଅମ୍ଳୀୟ ଗୁଣ ଲାଗି ଦାୟୀ। ଯେତେ H+ ଆୟନ ଥିବା, ସେତେ ସେ ଜିନିଷଟା ତାର ମାନେ କାଣା ଏ? ଜହ ଅମ୍ଳୀୟ ଏ। ଯେତେ କମ୍ ଥିବା, ସେତେ କମ୍ ଅମ୍ଳୀୟ ଏ। ଏଟାକେ ଦୁର୍ବଳ ଅମ୍ଳ ବୋଲିକରି କହେମା। ଯେନ୍ଟା ଜହ ଥିବା, ସେଟାକେ ସବଳ ଅମ୍ଳ। ଆଗକେ ଅଛେ କନସେପ୍ଟ, ପଢ଼ମା। ସେନ୍ତା କ୍ଷାରକେ ନେଇକରି ବି ଆମେ ପରୀକ୍ଷା କରି ପାରମା, କ୍ଷାରରେ ବି ସେନ୍ତା ହିଁ ହେବା। ହେଲା? ଆଉ ସେନ କ୍ଷାରରେ ଥିସି, ଇନ OH+ ଥିସି ଆୟନ, ସେନ ଥିସି OH-, OH- ଆୟନ ଥିସି କେନ? କ୍ଷାରରେ। ହେଲା? ନେକ୍ସଟ କନସେପ୍ଟ ଅଛେ ଦେଖ, ଜଲୀୟ ଦ୍ରବଣରେ ଅମ୍ଳ କ୍ଷାରକର କଣ ଘଟେ? ଜଲୀୟ ଦ୍ରବଣ ବେଲେ କାଣା? ୱାଟର ସଲ୍ୟୁସନ। କେନ୍ସି ଗୁଟେ ୱାଟରି ଜିନିଷରେ ଯଦି ଆମେ କାଣା ଦେଇଦେମା, ଅମ୍ଳ ଦେଇଦେମା କିମ୍ବା କ୍ଷାର ଦେଇଦେମା, ତ କାଣା ରିଆକ୍ଟ କରବା, ରିଆକ୍ଟ କାଣା କରବା ଆମେ ଜାନମା। ହେଲା, ହେଥିର୍ ଲାଗି ଗୁଟେ ପରୀକ୍ଷାଟେ ଇନ ବି କରାହେଇଛେ। 1 ଗ୍ରାମର କଠିନ ସୋଡିୟମ କ୍ଲୋରାଇଡ୍ ନିଅ ପରୀକ୍ଷା ନଳୀରେ, ସେନ କିଛି କାଣା ଦିଅ, ଗାଢ଼ ସଲଫ୍ୟୁରିକ୍ ଏସିଡ୍ ଦିଅ, ତ କାଣା ହେବା? କିଛି ଗୁଟେ ଗ୍ୟାସ୍ ବାହାରିବା। ହେଲା, ଆଉ ସେ ପାଖେ ଆର୍ଦ୍ର ଲିଟମସ୍ କାଗଜକେ ରଖ ବୋଲଛି। ହେଲା, ତ ରଖଲେ କାଣା ହେବା? କିଛି ଗୁଟେ ଚେଞ୍ଜ ଆସବା। କାଣା ଚେଞ୍ଜ ଆସବା? ଯଦି ସ୍ଥାନୀୟ, ଏଇଟା କୁହାହେଇଛି, ଏହି ପରୀକ୍ଷା ଅନୁଯାୟୀ ତୁମେ ଶୁଷ୍କ HCl gas ଓ HCl ଦ୍ରବଣର ଅମ୍ଳୀୟ ସ୍ୱଭାବ ଉପରେ କେଉଁ ସିଦ୍ଧାନ୍ତରେ ଉପନୀତ ହେଲ? ଯଦି ସ୍ଥାନୀୟ ଜଳବାୟୁ ଅତ୍ୟନ୍ତ ଆର୍ଦ୍ର ହୋଇଥାଏ, ତେବେ ଉତ୍ପନ୍ନ ଗ୍ୟାସକୁ ଶୁଷ୍କ କରିବା ପାଇଁ ସେହି ଗ୍ୟାସକୁ କ୍ୟାଲସିୟମ କ୍ଲୋରାଇଡ୍ ପୂର୍ଣ୍ଣ ଥିବା ଏକ ଗାର୍ଡ ଟ୍ୟୁବ୍ ଶୁଷ୍କ ଶୁଖାଇବା ନଳୀ ମଧ୍ୟରେ ପ୍ରବେଶ କରେ। ଯଦି ଯେନ୍ ଗ୍ୟାସଟା ବାହାରିବା, ଯେନ୍ ଏକ୍ସପେରିମେଣ୍ଟ କରଲ, ଯଦି ତୁମର ହେନର୍ ୱେଦର କାଣା ବେଲି, ହଁ, ଆର୍ଦ୍ର ଜଲବାୟୁ ଥିବା ବେଲେ ଟିକେ ନମି ଥିବା ଏୟାରରେ, ତ ଯେନ୍ ଗ୍ୟାସ ଉତ୍ପନ୍ନ ହେବା, ହେ ଉତ୍ପନ୍ନ ଗ୍ୟାସକୁ ଶୁଷ୍କ, ତାହାକେ ଶୁଖା କରବାର୍ ଲାଗି ଆମେ କିଛି କ୍ୟାଲସିୟମ କ୍ଲୋରାଇଡ୍ ପୂର୍ଣ୍ଣ ଥିବା ଗୋଟେ ଗାର୍ଡ ଟ୍ୟୁବରେ କର୍ମା। ଯଦି ଏନ୍ତା ନି ଥିବା, ଯଦି ଏନ୍ତା ହେବା, ଏହି ପରୀକ୍ଷାଟିରେ ଜଣାଇ ଦିଆଯାଉଛି ଯେ ଜଳ ଉପସ୍ଥିତିରେ HCl ରୁ ହାଇଡ୍ରୋଜେନ୍ ଆୟନ ଉତ୍ପନ୍ନ ହେବା। ଯେନ୍ ଆମେ ଏକ୍ସପେରିମେଣ୍ଟ ନି କଲା କେଁ, ସେନ ଯେନ୍ ଗ୍ୟାସ ବାହାରିବା, ସେଟା କାଣା ବାହାରିବା? HH, hydrogen. ହେନୁ ହାଇଡ୍ରୋଜେନ୍ ବାହାରିବା, ବୁଝିହେଲା କି ନି? ଆଉ ବା ହାଇଡ୍ରୋଜେନ୍ ଆୟନ ଉତ୍ପନ୍ନ ହେବା। କିନ୍ତୁ ଜଳ ଅନୁପସ୍ଥିତିରେ HCl ଅଣୁରୁ H+ ଆୟନ ଅଲଗା ହୋଇପାରେ ନାହିଁ। ବାକି ଯଦି ପାଏନ୍ ନି ଥିବା, ନମି ନି ଥିବା, କାଣା ହେବା? ଅଲଗା ହେଇ ନି ପାରେ। ଯେନ୍ତା କି ଦେଖ, ଇନ HCl ଅଛି, ହାଇଡ୍ରୋକ୍ଲୋରିକ୍ ଏସିଡ୍ ଅଛି, ଜଲ ସାଙ୍ଗେ ଯଦି ପ୍ରତିକ୍ରିୟା କରାନା ସେଟାକେ H3O+ ହେଇଗଲା, ହେଲା, ଆଉ HCl- ବାହାରଲା। ରିଆକ୍ଟ କରାମା ବେଲେ ହାଇଡ୍ରୋକ୍ଲୋରିକ୍ ଏସିଡ୍ ନର୍ମାଲି ଅଛି ହେନ, କିମ୍ବା ତୁମେ ଜଲ ରଖିଛ, ଜଲରେ ଯଦି ଆମେ ଟିକେ ଦୁଇ ବୁନ୍ଦା କାଣା ପକେଇଦେମା, ହାଇଡ୍ରୋକ୍ଲୋରିକ୍ ଏସିଡ୍ ପକେଇଦେମା, ହେଲା, ତୁମର ବିଜ୍ଞାନ ଗାରରେ ଥିବା ଟେଷ୍ଟ କରି ଦେଖବ, କାଣା ହେବା? H3O ହାଇଡ୍ରୋନିୟମ ଆୟନ ସୃଷ୍ଟି ହେବା। କାଣା ହେବା? ହାଇଡ୍ରୋନିୟମ ଆୟନ ସୃଷ୍ଟି ହେବା। ତାର ସାଙ୍ଗେ ସାଙ୍ଗେ Cl ବେଲେ କ୍ଲୋରିନ୍ ଉତ୍ପନ୍ନ ହେବା। ବୁଝିହେଲା ତ? ଆଉ ହାଇଡ୍ରୋଜେନ୍ ଆୟନକେ ଆମେ ସବୁବେଲେ ଲେଖସୁଁ H+ କି, ଗୋଟେ ସବୁବେଲେ ସୋର୍ ରଖିଥ, ଏକ୍ଜାମରେ ବହୁତ ଆଏସି। ହାଇଡ୍ରୋଜେନ୍ ଆୟନକେ କାଣା ଲେଖସନ୍? H+, ହେଲା। ଆଉ ହାଇଡ୍ରୋନିୟମ ଆୟନକେ କାଣା ଲେଖସନ୍? H3O+, ହେଲା। ଆଉ ଦୁଇଟାକେ ଯଦି ଏଟା କର୍ମା, ଦେଖ, ଦେନ୍ ନ ଫିର୍ ଗୁଟେ କୁହାହେଇଛେ, ଦେଖ, H+ କେ, H+ ବେଲେ କାଣା? ହାଇଡ୍ରୋଜେନ୍ ଆୟନ, ନର୍ମାଲ ହାଇଡ୍ରୋଜେନ୍ ହେ। ସେନ ଯଦି ଜଲକେ ପ୍ରତିକ୍ରିୟା କରାମା, କାଣା ବାହାରିବା? ହାଇଡ୍ରୋନିୟମ। ବେଲେ ଦୁଇଟା ହାଇଡ୍ରୋଜେନ୍ ଅଛି, ଆର୍ ଗୁଟେକେ ଯଦି ପ୍ଲସ୍ କରିଦେଲ, ତିନିଟା ହେଇଗଲା। ଆଉ ଇ ପ୍ଲସ୍ଟା ଓ ନିକେ ପଲେଇଗଲା, ଟ୍ରାନ୍ସଫର ହେଇଗଲା, ହେଲା। ଏନ୍ତା ହେଇକରି ହେସି। ସେମ୍ ଜିନିଷ୍ କ୍ଷାରରେ ବି ହେସି। କ୍ଷାରରେ କାଣା ହେବା? କ୍ଷାରରେ କାଣା ଥିସି? OH ଥିସି, ମୁଇଁ କହେଲି NaOH। ଦେଖ, NaOH କେ ଯଦି ଆମେ ଜଲ ସାଙ୍ଗେ ପ୍ରତିକ୍ରିୟା କରାମା, କାଣା ହେବା? Na ଟା ରହିଯିବା, OH ଯାଇକରି ସିଆଡ଼େ ଜଲ ସାଙ୍ଗେ ମିଶିଯିବା, ହେଲା। ଆଉ OH- ହେଇଯିବା, ବିସ୍ଥାପିତ ହେଇଯିବା ଇନ OH, ହେଲା। ସେନ୍ତା KOH ଅଛି, ସେନ ଜଲରେ ରିଆକ୍ଟ କରାବ ତ K+ ଆୟନ ସୃଷ୍ଟି ହେବା ଆଉ OH- ସୃଷ୍ଟି ହେବା। ଆଉ OH କାଣେ? କ୍ଷାରର ତାର ଆୟନ ହେ। ସେମ୍ ଜିନିଷ୍ ଇନ। ତ କ୍ଷାରକ ଗୁଡ଼ିକରେ ହାଇଡ୍ରୋକ୍ସାଇଡ୍ ଆୟନ ଥିସି ବା ହାଇଡ୍ରୋକ୍ସାଇଡ୍ ଆୟନ ପ୍ରଦାନ କରସି। ଆଉ ଯେନ୍ କ୍ଷାରକ ଗୁଡ଼ିକ ଜଲରେ ଦ୍ରବଣୀୟ, ଜଲରେ ସଲ୍ୟୁବୁଲ୍ ହେ, ମିଶସି, ଦ୍ରବଣୀୟ ବେଲେ କାଣା? ମିଶି ପାରସି, ହେଲା। ସେଟାକେ ଆମେ କାଣା କହେସୁଁ? କ୍ଷାର ବା ଆଲକାଲି ବୋଲିକରି କହେସୁଁ। ବାକି କେତେଟା ଅଛନ୍, ସେମାନେ ଜଲରେ ଦ୍ରବୀଭୂତ ନି ହୁଅନ୍, ହେଲା, ସେନ ଘୁଲି ନି ପାରନ୍, ସଲ୍ୟୁବୁଲ୍ ନେସି, ସଲ୍ୟୁବୁଲ୍ କୁହାଯାଏସି ଇଂଲିଶରେ, ଦ୍ରବୀଭୂତ ହେଇ ନି ପାରନ୍, ହେଲା। ତ ସେମାନକେ ଆମେ କ୍ଷାର କହି ନି ପାରୁଁ, କ୍ଷାର ବା ଆଲକାଲି କହି ନି ପାରୁଁ। ସବୁ କ୍ଷାରକ ନି ହନ୍, କେତେଟା ଖାଲି ହେସନ୍। ଆଉ ସେଟା, ସେ କ୍ଷାର କେନ୍ତା ଲାଗ୍ସି? ଆମର୍ ହାତ୍କେ ସାବୁନ୍ ଲେଖେ ଲାଗ୍ସି, ସାବୁନ୍ ଯେନ୍ତା ନି ଥିସି କେଁ, ବେସ୍ ପୁରା ସେନ୍ତା ଲାଗ୍ସି। ଆଉ ପାଟିକେ କ୍ଷାର ନି, ଏନ୍ତା ଜିନିଷ୍କେ ନି ଟେଷ୍ଟ କରବ, ତୁମର୍ ଜିଭ୍ ଜଲି ଯିବା, ହେଲା, ବୁଝିଲ କି ନି? ଏତ୍କି ଥିଲା ଇଟା। ହଁ, ତ ଇଟା ଆମେ ଜାନ୍ଲା। ଦେନ୍ ସେହି ଜିନିଷକେ କୁହାହେଇଛେ, ଦେଖ, ଯଦି ଆମେ H+ ଆୟନ ଆଉ OH- ଆୟନ, ଇ ଦୁଇଟାକେ ମିଶେଇ ଦେମା, କାଣା ହେବା? ଇ ଦୁଇଟାକେ ମିଶାଲେ ଜଲ ସୃଷ୍ଟି ହେସି। ଆମେ ଆଗରୁ ବି ପଢ଼ିଥିନା, ଅମ୍ଳ ଆଉ କ୍ଷାରକେ ମିଶାଲେ କାଣା ହେସି? ଲବଣ ସାଙ୍ଗେ ସାଙ୍ଗେ ଜଲ ସୃଷ୍ଟି ହେସି। ସେହି ଜିନିଷେ ଅମ୍ଲର ତାର ଆୟନ H2 ଏ, ଇ H+ ଏ, କ୍ଷାରକର ଆୟନ OH- ଏ। ଯଦି ଦୁଇଟାକେ ଆମେ ରିଆକ୍ଟ କରାନା, ତ କାଣା ହେବା? ଜଲ ସୃଷ୍ଟି ହେବା। ଆଉ ଯେନ୍ ଇଟା ଥିବା, ଇନର ଯେନ୍ ଅମ୍ଲର ତାର ସାଙ୍ଗେ ଯେନ୍ ଥିବା ଯୌଗିକ, ତାର ସାଙ୍ଗେ ଆର୍ ଗୁଟେ କ୍ଷାରକର ଯୌଗିକ ମିଶିକରି ଲବଣ ସୃଷ୍ଟି ହେବା। ତାର ଇନ ଏକ୍ଜାମ୍ପଲ୍ ଇଟା ଦିଆହେଇଛେ, ଇଟା ଛାଡ଼, କି ଇମ୍ପୋର୍ଟାଣ୍ଟ ନିସେ। ଆଉ ଇଟା ସୃଷ୍ଟି ହେଲେ କି ପ୍ରଶମନୀକରଣ ରାସାୟନିକ ପ୍ରତିକ୍ରିୟା ବୋଲିକରି କୁହାଯାଏସି। ଉପରେ ଲେଖା ହେଇଛେ ଦେଖ, ଅମ୍ଳ କ୍ଷାରକ ମିଶିକରି ଲବଣ ଆଉ ଜଲ ସୃଷ୍ଟି ହେବାର୍କେ କାଣା କହେସନ୍? ପ୍ରଶମନୀକରଣ ରାସାୟନିକ ପ୍ରତିକ୍ରିୟା ବୋଲିକରି କହେସନ୍। ବୁଝିହେଲା କି ନି? ତାରପରେ ଦେଖ, ଅମ୍ଳ ବା କ୍ଷାରକ ଜଳରେ ଦ୍ରବୀଭୂତ ହେବା ଏକ ଅତି ମାତ୍ରାରେ ତାପ ଉତ୍ପାଦୀ ପ୍ରତିକ୍ରିୟା। ଅମ୍ଳ ବା କ୍ଷାରକକେ ଯଦି ଜଳରେ ମିଶାମା, କିଛି ତାପ ସୃଷ୍ଟି ହେସି, ତାପ, ହେଲା, ହେଥିର୍ ଲାଗି କି ନି ପୁରା ଠିକ୍ ସେ ତାର ମାନେ ଜଲକେ ଅନବରତ ଘାଣ୍ଟି ଘାଣ୍ଟି କରି ସେନ ଟିକେ ଟିକେ କରି ମିଶାବାର କଥା। ନାଇଁ ତ ଜହ ଯଦି ମିଶେଇଦେମା ନି, ହେ ଯେନ୍ କାଁଚ ରଖିଥିବ ନି, ହେଟା ଫାଟି ଯାଏସି, ହେଲା। କିମ୍ବା ଯଦି ଛିଟକି ଛୁଟକା ଗଲା ବେଲେ କି ନି, ତୁମର ଆଡ଼କେ, ତୁମର ସ୍କିନ୍ ଜଲି ଯିବା। ପାରେକେ ନି ଜଲେ, ପାରେକେ ଖରାପ ନି ହୁଏ, ଧୀରେ ଧୀରେ ଗୋଟେ ଟିକେ ଟାଇମ୍ ଘଣ୍ଟେ ଗଲା ପରେ ଟିକେ ତାର ମାନେ ତ ସେଇ ଜିନିଷ ଏକା ଛିଟକି ଗଲେ ଏନ୍ତା ହେବ। ଫଳରେ ଆମେ ଆହତ ହେବାର ଆଶଙ୍କା ରହିବ। ଗାଢ଼ ସଲଫ୍ୟୁରିକ୍ ଏସିଡ୍ ଓ ସୋଡିୟମ ହାଇଡ୍ରୋକ୍ସାଇଡ୍ ବଟିକା ଥିବା ପାତ୍ରରେ ସୂଚିତ ସାବଧାନ ସଂକେତ। ଦେଖ, ଇନ ଯେନ୍ ପିକ୍ଚର ଦିଆହେଇଛେ, ତୁମେ କାଣା ଏ, କାଣା ଏ ବୋଲୁଥିବ ସବୁ ଛୁଆ। ଏଇଟା ଗୋଟେ ସଂକେତ ଏ, ତଲେ ଯେନ୍ ଦିଆହେଇଛେ ଏଇଟା ଗୋଟେ ସଂକେତ ଏ। କାଣା ସଂକେତ ଏ? ଯେନ୍ ଏସିଡ୍ ଥିସି, ଏସିଡ୍ର ଡବାରେ ଏନ୍ତା ସଂକେତ ଥିସି। ଇତାର ଅର୍ଥ କାଣା? ଗାଢ଼ ଅମ୍ଳ କ୍ଷାରକ ଥିବା ପାତ୍ରରେ ଅଙ୍କିତ ହୋଇଥିବା ଏଇଟା ସାବଧାନ ସଂକେତ ଏ। ଯଦି ଏଇଟା ପଡ଼ିଯିବା ଏସିଡ୍, ତୁମର ହାତ ଦେଖ, ଏଇଟା ଜଲି ଯାଉଛେ। ଦେଖ, ଏଇଟା କେନ୍ସି ଗୋଟେ ମେଟାଲ କି କାଣା ଗୋଟେ ଅଛେ, ଏଇଟା ଜଲି ଯାଉଛେ। ହେଲା, ହେଥିଲାଗି ଧ୍ୟାନ ସେ ଏଇଟା ଏନ୍ତା ସଂକେତ ଥିସି ବୋଲି କୁହାହେଇଛେ। କେନ୍ଥିରେ ଅଛେ ଏଇଟା? ଅଛି ଗାଢ଼ ସଲଫ୍ୟୁରିକ୍ ଏସିଡ୍ ଆଉ ସୋଡିୟମ ହାଇଡ୍ରୋକ୍ସାଇଡ୍, NaOH ରେ ଆଉ ସଲଫ୍ୟୁରିକ୍ ଏସିଡ୍ H2SO4 ରେ, ଗାଢ଼ାଟା ନ। ହେଲା, ଆଉ କାଣା ଅଛି? ଲଘୁକରଣ ଅଛି। ଦେଖ, ଜଳରେ ଅମ୍ଳ ବା କ୍ଷାରକ ମିଶାଇବା ଦ୍ୱାରା ଏକକ ପ୍ରତି ଆୟନ ବା H3O+ ଆଉ OH ଆୟନ ଗୁଡ଼ିକ ଗାଢ଼ତା କମି ଯାଏସି। ଯଦି ଜଳରେ ମିଶେଇ ଦେବ ଅମ୍ଳ ବା କ୍ଷାରକ, ତାର ଯେନ୍ ଗାଢ଼ା ଅଛେ କମିଯିବା କି ନାଇଁ? ଯେତେ ଗାଢ଼ା ଥିବା ତାର କମିଯିବା। ଇ ଯେନ୍ ଗାଢ଼ା କମିଗଲା, ଇ ପ୍ରକ୍ରିୟାକେ ଆମେ କାଣା କହେସୁଁ? ଲଘୁକରଣ ବୋଲିକରି କହେସୁଁ। ଗାଢ଼ା ଯେତ୍କି, ଯଦି ତାର ମାନେ ଧରିନିଅ ଅଛେ, ଅମ୍ଲଟେ ଅଛେ, ଅମ୍ଲକେ ଯଦି ଆମେ ମିଶେଇ ଦେମା କେନ୍ଥିରେ? ପେନ୍ରେ। ଯେତ୍କି ଗାଢ଼ା ଅମ୍ଲ ନର୍ମାଲି ଥିଲା, ପେନ୍ରେ ମିଶଲା ପରେ ଗାଢ଼ା କମିଯିବା କି ନାଇଁ? କମିଯିବା ଅଟୋମେଟିକଲି। ଲେମ୍ବୁ ରସ୍ ନର୍ମାଲ ଯଦି ପିଇବ ଆଉ ପେନ୍ ନ ମିଶେଇ କରି ପିଇବ, କେନ୍ତା ଲାଗ୍ବା? ଡିଫରେନ୍ସ ଅଛି କି ନି? ଜହ ଏଟା ପୁରା ଜହ ଖଟା ଲାଗ୍ବା, ଏଟା କମ୍ ଟିକେ ଖଟା ଲାଗ୍ବା, ହେ କି ନି? ଆଉ ଏଟାକେ ହିଁ କହେସନ୍ ଲଘୁକରଣ, ଡିଲ୍ୟୁସନ୍, ହେଲା। ଅମ୍ଳ ବା କ୍ଷାରକ ଲଘୁକୃତ ହେଲା ବୋଲିକରି କୁହାମା, ହେଲା। ଦେନ୍ ନେକ୍ସଟ କନସେପ୍ଟ ଅଛି ଅମ୍ଳ କ୍ଷାରକର ଦ୍ରବଣ କେତେ ସବଳ, ଏଟା ପଢ଼ମା ନେକ୍ସଟ ଭିଡ଼ିଓରେ। ଏତ୍କି ଆଜି ପଢ଼ିତ, ଏଟା ମାନେ କ୍ୱେଶ୍ଚନ୍ସ କରବ। ଦେନ୍ ଯଦି ଡାଉଟ୍ ଅଛି ମତେ ପଚରାବ, ହେଲା? ଠିକ୍ ଅଛି।